ଆପଣମାନେ ଦେଖିଦେବେ, ଛୋଟ ଛୋଟ ଛୁଆ ଦୁଇଟା ଏଇଟା ବୋତଲ ବେଟୁଛନ୍, ଯେନ୍ଟା କି ଆମର ବଲାଙ୍ଗୀରର ଗାନ୍ଧୀ ଷ୍ଟାଡିୟମରେ ଏଇଟା ବୋତଲ ମାନେ ପଡ଼ିଛେ। ଚାରିଆଡ଼େ ଖାଲି ପ୍ଲାଷ୍ଟିକ ବୋତଲ, ଯାହିଁ ଦେଖିବେ ଖାଲି ପ୍ଲାଷ୍ଟିକ ବୋତଲ ମାନେ ଏଇଟା ପଡ଼ିଛେ। ସକାଲୁ ଏନକେ ଭିକେ ପାଣ୍ଡିଆନ ଆଜ୍ଞା ଆସିଥିଲେ, ବହୁତ ଧୁମଧାମରେ ତାହାକୁ ସ୍ୱାଗତ କଲେ, କିନ୍ତୁ ସନ୍ଧ୍ୟା ବେଲେ ଦେଖିପାରୁଥିବେ କେନ୍ତା ଦୃଶ୍ୟଟା ଦିଶୁଛେ। କିଛି ନି, ସଫେଇ କର୍ମଚାରୀକେ ଡାକି ନି ପାରଲେ, ସେଥିର୍ଲାଗି ଦୁଇଟା ଛୋଟ ଛୋଟ ଛୁଆକୁ ଏମାନେ ଡାକିକରି ସଫା କରେ ବୋଲୁଛନ୍। ଦେଖିବେ ବେଲେ କାନ୍ଦି ପକାବେ, ଆମର ପଶ୍ଚିମ ଓଡ଼ିଶାର ଛୁଆ ଦୁଇଟା, ଯେନ୍ ମାନେ ଆସିକରି ଆମର ଗାନ୍ଧୀ ଷ୍ଟାଡିୟମରେ ବୋତଲ ବେଚୁଛନ୍। ପାଖେ ଏତ୍କିଟା ଆଜ୍ଞା ମାନେ ବସିଛନ୍, କାହାରିର ଏକ ନଜର ନି ପଡ଼ବାର୍ ଇନକେ ଆସିକରି କି କହେବାର୍ ଲାଗି ବି ସାହସ ନି ପଡ଼ବାର୍ ଇମାନକେ ବେଲେ ଲାଗୁଛେ। ମାନବିକତା ମରିଯାଇଛେ ଇମାନଙ୍କର ସାୟଦ କି ଯେନ୍ ମାନେ ଆସିକରି ବି ଇମାନଙ୍କୁ କିଛି ନାଇଁ କହେବାର୍। ଦେଖିଲେ ପୁରା କାନ୍ଦି ପକାବେ। ଦେଖୁଥିବେ ପୁରା ବୋତଲ ଏତ୍କିଟେ ପୁରା ବୋତଲ ପଡ଼ି ଆସିକରି ବେଟିଛନ୍। ଯେନ୍ ଭିକେ ପାଣ୍ଡିଆନ ଆଜ୍ଞା ଏତ୍କି ଖର୍ଚ୍ଚା କରି କରି ଯେନ୍ ସହର ସହର ବୁଲି କରି ଯେନ୍ ନିଜର ପ୍ରମୋସନ କରିଛନ୍, ସଫେଇ ଲାଗି କିଛି ଲୋକକୁ ପଇସା ଦେଇକରି ଡାକି ନି ପାରନ୍ କେଁ? ଯେନ୍ ଆପଣ ଛୁଆମାନେ କରିଛନ୍, ତ ଏଥିର୍ ଲାଗି ଦାୟୀ କିଏ? ମୁଇଁ ସରକାରକେ ପଚରାବାର୍ ଲାଗି ଚାହୁଁଛେଁ, ପଇସା ବଦଲେ ସଫା ସୁଫି ଲାଗି ଆପଣ ନି ଦେଇ କେଁ ଆଜ୍ଞା? କିନ୍ତୁ ଏଇ ଛୁଆମାନେ ଆମର ଆସିକରି ସଫା କରିଛନ୍ ଏଇଟା। ଭିଡିଓକେ ଏତ୍କି ମାତ୍ରାରେ ସେୟାର କରୁ ଯେନ୍ତା କି ଏଇଟା ସବୁଆଡ଼େ ପହଞ୍ଚିବାର, ଲୋକ ସଚେତନ ହେବେ। ଜୁହାର, ଜୟ ମା ସମଲେଇ।